ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? Welcome to this Aas Family Productions. ଆସୁନ୍, ଆଜି ଆମେ ଯାଉଛୁଁ ଖରପାଲିକେ। କାଲି ଆମର୍ ଲକ୍ଷ୍ମୀ ପୂଜା ଷ୍ଟାର୍ଟ ହେବା ବେଲେ ଇଟା ଖରପାଲି ଲକ୍ଷ୍ମୀ ମୂର୍ତ୍ତି ନେଇ ଯାଉଛୁଁ। ଦେଖୁନ୍, ଇଟା ସମସ୍ତେ, ଇଟା ପିଲାମାନେ ବି ଅଛନ୍। ଇହାଦେ ପାଲ୍ ବାହାରଲେ, ପାଲ୍ ଗଦେଇଛୁଁ, ଟାଟା ଏସି ଗାଡ଼ିରେ ଲଦି କରି ଆନମୁ। ହେଇଗଲା ନା? ସମସ୍ତେ ଏଟା ଯାଉଛୁଁ ମୂର୍ତ୍ତି ନେବାର୍ ଲାଗି, ଆନବାର୍ ଲାଗି। ତ ଆସୁନ୍ ଯିମା ଏବେ ମୂର୍ତ୍ତି ନେଇ। ଏ ଦେଖୁନ୍, ମୂର୍ତ୍ତି ବନାବାର ଜାଗାକେ ପହଞ୍ଚି ଆସ୍ଲୁନ। ଇଟା ମୂର୍ତ୍ତି ମାନେ ଇଟା କଲର୍ ବି କରାହଉଛେ। ଖରପାଲିରେ ଇଟା ମୂର୍ତ୍ତି ବନା ହଉଛେ। ଦେଖୁନ୍ ମୂର୍ତ୍ତିର କାରିଗର ଇଟା। ଇଟା ଆମରଟା କେଁ? ତ ପେଚା ପୁଚି କାଣା? ହାତୀ ଅଛି। ହାତୀ। ଆମର୍ ଇଟା ମୂର୍ତ୍ତି ରେଡି ହେଇଗଲାନ। ବୋଇଲେ ଆମର୍ ଗାଁ ଲକ୍ଷ୍ମୀ ମଣ୍ଡପ ନିକେ ନେବାର୍ ଲାଗି ଇଟା ଲଦୁଛନ୍ ନ ଗାଡ଼ି ନ। ଆସୁନ୍ ଦେଖମା। ଯିମା ଆମର୍ ଗାଁକେ ନେଇକରି ଇଟା ହେନ ପୂଜା କରବାର୍ ଲାଗି। ଜୟ ମା ଲକ୍ଷ୍ମୀ ବୋଲ ନ। ଜୟ ମା ଲକ୍ଷ୍ମୀ। ଜୟ ମା ହାତୀ। ବୋଲେ, ହଁ, ଇଟା ନି ଲଦବା ତେଲେ ହେଟା କିଏ ହରବର ହେଇଯାଉଛେ। ଇଟା କି ନୁହଁ। ହଁ, ବସ ଏନେ, ଦି ଜଣ ବସ ତ। ବାସ୍। ଧୋଇ। ମା ବୋଲଛେ, ଜୟ ମା ଲକ୍ଷ୍ମୀ ବୋଲେ, ମା ଲକ୍ଷ୍ମୀ ମୂର୍ତ୍ତି ଚ। ଜୟ ମା ହାତୀ ଧର। ଘିଚ୍, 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 ପୁନା ହାତୀ ଘିଚ୍। ଏଇଟା ମଝି, ମଝି ଧର, ହାତୀକେ ଧର ପୁରା। ହଁ, ଏଇଟା କାଣା? ହଁ, ଉଠେଇ ଦେ। ଏଇଟା ନାଇଁ, ଏଇଟା ରଖିଦେ। ହାଡ଼କେ ମୁହଁ କର, ହାଡ଼କେ ମୁହଁ କର। ନି, ତଲକେ ଧର, ସେ ଇନକେ ଉଠା। ନି ହେବା, ଓଜନ ଲାଗୁଛି। ଓଜନ ଲାଗବା। ହଁ, ହାତୀ ଭାଙ୍ଗି ଗଲେ ବି ଚଲବା। ଏ ହାତୀ କାହିଁ ଭାଙ୍ଗବେ? ଏତ୍କି ହାତୀ ଜଙ୍ଗଲକେ ଏମିତି ଆମର। ପଲୁ ଧର, ପଲୁ ଧର। ଯୋଉ ମୂର୍ତ୍ତି ଲଦବାର ସରଲା, ଏବେ ଯୋଉ ଆମର୍ ଗାଁକେ ଯିମା ଘରକେ। ତ ଆସୁନ୍ ଏବେ ଘରକେ ଯିମା। ଇଟା ଆସି ମଣ୍ଡପକେ ପହଞ୍ଚି ଆସ୍ଲାନ। ଦେଖୁନ୍। ଏ ଦେଖୁନ୍, ଇହାଦେ ଇଟା ସବୁ ମୂର୍ତ୍ତି ମାନେ ଉତରଉଛୁଁ। ଉତରେଇକି ଇଟା ଲକ୍ଷ୍ମୀ ମଣ୍ଡପର ଭିତରେ ରଖିଦେମା। ତାପରେ କାଲି ସକାଲେ କଲସ୍ ଯାତ୍ରା ଷ୍ଟାର୍ଟ ହେବା। ତ ଆସୁନ୍ ଦେଖମା ଆମର୍ ମୂର୍ତ୍ତି ଉତରାବାରଟା। ଦେଖ, ଦେଖ, ଦେଖ। ତଲକେ, ତଲକେ ଉଠେଇ ଦିଅ। ଏ, ଲୋକ ବସ। ନା, ନା, ଉତରି ଆସ, ଉତରି ଆସ ତମେ। ଏଟା, ଏଟା ର ହେଲା। ଡେଙ୍ଗଟା ଗୁଟେ ଖାଲି। ଉଠେଇ ଦେ। ଧର, ପୂର୍ଣ୍ଣ, ପୂର୍ଣ୍ଣ, ମୂର୍ତ୍ତିକେ ଧର, ମୂର୍ତ୍ତିକେ ଟିକେ। ମୂର୍ତ୍ତିକେ ଉଠେଇ ତ। ମୂର୍ତ୍ତିକେ ମୂର୍ତ୍ତି ଧର, ଆମେ ଉପରକେ ଧର। ମୂର୍ତ୍ତି ଧର, ଆମେ ତଳକେ ଧର। ହଁ, ଭାଇ। ମୂର୍ତ୍ତିକେ ଉପରକେ ଜଣେ ଧରଲେ ତଳକେ ହେଲା, ହେଇଗଲା। ଟିକେ ତଲ୍ କର, ତଲ୍ କର ଟିକେ। ତଲ୍ କର ଟିକେ। ଚିନ୍ତା କାଁ କରୁଛ? ଇଆଡ଼ୁ ତଲ୍ ହେଇଗଲା। କିଛି ନାଇଁ ଚଲବା। ଇଟା ଧରି ଧର ଆଗଲି। ହଁ, କଟା ହେଇଯିବା, ଠିକ୍ ଅଛେ। ଇହାଦେ ଏଟା ମୂର୍ତ୍ତି ଆନିକି ଇନ ରଖିଦେଲା। ଆଉ ଏଟା ଏଇ ଆମର କକା ଯେନ୍ ଅଛେ, ଭରତ କକା, ଏଇ ଯେନ୍ ପୁଆଲ ଫେର୍ ମାନେ ପୋଡ଼ି ଯାଇଛେ ଯେ ପୁଆଲକେ ଏଟା ସଫା କରିଦେଉ ବୋଲଛନ୍, ସଫା କରିଦଉଛନ୍ ଦେଖୁନ୍। ତାପରେ କାଲି ସକାଲେ କା କଲସ୍ ଯାତ୍ରା ଷ୍ଟାର୍ଟ ହେବା। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ, ଭଲ୍ ଲାଗଲା ବୋଲେ ଲାଇକ୍ଟେ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଏତ୍କି ଥି ଇ ଭିଡିଓକେ ଏଣ୍ଡ କରୁଛେଁ।